ଆଜି ତମର ବହି ମା ଆସେ କି ହୋ? ହଏ। ଯେ ଆଜି ଅଣ୍ଡା ତରକାରୀ ଟିକେ ବନାବ। ହଁ, ହଁ, ବନାବ। ତ ବନାବ ଟିକେ, ବନାବ। ହଁ, ଠିକ୍। ଫ୍ରିଜ୍ ନେ ଅଣ୍ଡା ନେଇଛ। ଯେନ୍ ଅଣ୍ଡାକେ ଫଟେଇ କରି ଜରି ଥି ଭରା ହେଇଥିଲା, ସେ ଅଣ୍ଡାକେ ଏବେ କଢ଼େଇ ଥି ଦେଇକରି ସିଝା ହଉଛେ। ସିଝା ହେଇ ସାରିଲା ପରେ କାଢ଼ି କରି ଫେର୍ ଅଣ୍ଡାଟା ସିଝିଗଲା ପ୍ରପର୍, ସେ ଯେନ୍ ସିଝା ହେଇଥିଲା ସେ କଢ଼େଇ ନେ। ଏବେ ଆଗେ କଟିଂର ପ୍ରୋସେସ୍ ଚାଲୁ ହେବା। ଏବେ କଟିଂ ପ୍ରୋସେସ୍ ଚାଲୁ ରହିଛେ। ପିସ୍ ପିସ୍ କରି କଟା ହଉଛେ, ଯେତେ ସାଇଜ୍ ଦରକାର ସେତେ ସାଇଜ୍ ହିସାବରେ। ଅଣ୍ଡାଟା କଟିଂ ସରି ଯାଇଛି, ଦେଖୁନ୍ ତାର ପିସ୍ଟା କେନ୍ତା କେନ୍ତା ଅଛି। ଏବେ ଆମର ଅଣ୍ଡା ତରକାରୀଟା ବନାବାଟା ଷ୍ଟାର୍ଟ ହଉଛି। ହଁ ଗୋ, କେସେ ରାନ୍ଧଛୁ ଗୋ? ଅଣ୍ଡା। କାଁଟା ବାବୁ, ଖାଉଛୁ କେଁ? ଟିକେ ଏଇଟା ଭାଜବା, ଭଜା ଯାଉଛି ଏଇଟା। କାଢ଼ି ଦେମୁ ଆରାମ ତରକାରୀ ବନାମୁ, ଅଣ୍ଡା ତରକାରୀ। ଫାଇନାଲି ଅଣ୍ଡା ଫ୍ରାଏ କରବାଟା ରେଡି ହେଇଗଲାନ। ରାନ୍ଧବା ତ ଷ୍ଟାର୍ଟ କରୁଛ ନା କେଁ? ହଁ। ଷ୍ଟାର୍ଟ କର, ଦେଖମା ତ କେନ୍ତା ରାନ୍ଧୁଛ ଯେ। କାଣା ଡାଲୁଛ ଏଟା? ଫୁଟନା। ଫୁଟନା ପରେ ଆର୍ କାଣା ପଡ଼ବା? ପିଆଜ। ଏବେ ଲୁନ୍ ଡାଲା ହେଲା ସ୍ୱାଦ ଅନୁସାରେ। ଯଦି ଆପଣମାନକେ ଭିଡିଓଟା ଭଲ୍ ଲାଗବା ବେଲେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବେ, ଯେନ୍ ବି ନୂଆ ଅଛ ସେମାନେ। ଟିକେ ଲାଲ୍ ହେଇ ସାରିଲା ପରେ ଅଣ୍ଡା ଯେନ୍ ଫ୍ରାଏ କରାହେଇଥିଲା ସେଟାକେ ଡାଲା ହେବା। ପୁରା ହେଇ ସାରିଲା ପରେ ଆପଣକେ ଫିର୍ ଦେଖାବି। ଏଟା ବନିଗଲା ନା? बात तो सही है।